ଫ୍ରେଣ୍ଡସ୍, ନମସ୍କାର। ମୁଇଁ ଅନୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଇଶାନ ଏଣ୍ଡ ଇଶିକା ଓଡ଼ିଶା ଭ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ଆଉ ଆଜି ହଉଛେ ବୁଧବାର, ଜୁଲାଇ 22 ତାରିଖ। ଆଉ ଆଜି ହଉଛେ ମୋର୍ ଭାଇର ବାର୍ଥଡେ। ଆପଣମାନେ ଥମ୍ବନେଲ୍ ଦେଖିକି ତ ଜାଣି ଯାଇଥିବେ। ଆଉ ଆଜି ବାର୍ଥଡେ ତ, ତାର୍ ବାର୍ଥଡେରେ ଆମେ କେହି ନାଇଁ ଯାଇପାରି, କାଁ କରି ଇହାଦେ ଟାଇମ୍‌ରେ ସବୁବେଲେ ତ ଯାଇ ନାଇଁ ହେବାର୍। ଆଉ ଆଗକେ ରାକ୍ଷୀ ଅଛେ, ରାକ୍ଷୀ ପୂର୍ଣ୍ଣିମା, ତ ସେ ସବୁବେଳେ ଘରେ ନାଇଁ ଥାଏ, ସେ ଭୁବନେଶ୍ୱରରେ ରହୁଥିଲା। ତ ଇଥିର୍ ଲାଗି ନାଇଁ କେଁ, ଇ ଯେନ୍ ବାହାରଲା ଦିନୁ ସେ ଆସିକିରି ଇହାଦେ ଘରେ ଅଛେ। ଆଉ ଇହାଦେ ତାଙ୍କର୍ ବନ୍ଦ ଅଛେ କମ୍ପାନୀଟା ବି, ମାନେ ଘରେ ରହିକିରି ସେମାନେ କାମ୍ କରୁଛନ୍। ତ ଘରକେ ଆଇଛେ ଆଉ ଘରେ ହିଁ ରହିକିରି ଇହାଦେ କାମ୍ କରୁଛେ। ଆଉ ମୋର୍ ମା ଘରଟା ବିନକା, ମୁଇଁ ଆପଣମାନଙ୍କୁ କହିଥିଲି, ବିନକା ପାଖେ। ଆଉ ବହୁତ ଲୋକଙ୍କର କ୍ୱେଶ୍ଚିନ୍ ଅଛେ କି ତମେ କେନ ରହୁଛ, ତମେ କେନ ରହୁଛ। ଏକ୍ଚୁଆଲି ମୁଇଁ ଯେନ ରହେସି ସେଟା ବି ମୁଇଁ ବତାମି। ଆଉ ଆଜି ମୋର୍ ଭାଇର ବାର୍ଥଡେ, ତ ମୁଇଁ ଆମର୍ ଚାରି ଭାଇ ଭଉଣୀଙ୍କର ବିଷୟରେ କିଛି କହେବାର୍ ଲାଗି ଚାହୁଁଛେଁ। ଆଉ ଆମେ ହଉଛୁ ନା ଚାରିଟା ଭାଇ ଭଉଣୀ, ମୋର୍ ଗୁଟେ ଭାଇ ଆଉ ଆମେ ତିନିଟା ଭଉଣୀ। ଆଉ ବଡ଼ ଦିଦି ଆମର୍ ହି ପାଖେ ହିଁ ମ୍ୟାରେଜ୍ କରିଛେ, ଆଉ ମୋର୍ ମଝିଆ ଦିଦି ଆଉ ମୁଇଁ ପାଖେ ପାଖେ ମ୍ୟାରେଜ୍ କରିଛୁଁ। ତ ମୁଇଁ ମୋର୍ ଶାଶ୍ ଘରେ ନାଇଁ ରହେବାର୍, ମୁଇଁ ରହୁଛେଁ ଅଲଗା ଆଡ଼େ, ମାନେ ଇହାଦେ ଯେନ ଅଛେଁ ମୁଇଁ। ଆଉ ମୋର୍ ଶାଶ୍ ଘରଟା ହଉଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ, ମୁଇଁ ଆପଣମାନଙ୍କୁ କହିଥିଲି। ଆଉ ମୁଇଁ ହଉଛେଁ 3 ନମ୍ବର, ମୋର୍ ଉପରେ ଦୁଇଟା ଦିଦି, ଆଉ ମୋର୍ ତଳେ ହଉଛେ ମୋର୍ ଭାଇ। ଆଉ ଆଜି ହଉଛେ ତାର୍ ବାର୍ଥଡେ, ଆମର୍ ଲାଗି ବହୁତ ଖୁସିର୍ ଦିନ ଏ, କିନ୍ତୁ ତାର୍ ବାର୍ଥଡେରେ ଆମେ ଆଜି ଯାଇ ନାଇଁ ପାରଲୁ କିଛି, ମାନେ ଆଗକେ ରାକ୍ଷୀ ପୂର୍ଣ୍ଣିମା ଅଛେ, ହେଥିର୍ ଲାଗି ଆମେ ନାଇଁ ଯାଇପାରି। ଆଉ ଇହାଦେ ଦେଖୁନ୍, ଆଜି ହେଇଗଲାନ 22 ତାରିଖ, ଆଉ ଫେର୍ ଆଉ 15 ଦିନ ବି ନୁହେଁ ଯେ ରାକ୍ଷୀ ଆସିଯିବା। ତ ହେନ୍ତେ ହି ସଡନ୍ ସଡନ୍ ତ ଯାଇ ନାଇଁ ହୁଏ, ଆର୍ ଇହାଦେ ଟାଇମ୍‌ରେ କାହିଁ ଯାଇ ନାଇଁ ହେବାର୍ ବିନା ଇଏରେ। ତ ହେଥିର୍ ଲାଗି ବୋଲିକିରି ଆମେ ବାର୍ଥଡେରେ ଆଜି ନାଇଁ ଯିବା, ରାକ୍ଷୀରେ ଯିମୁ ବୋଲିକିରି ଭାବିଛୁଁ। ତ ଆପଣମାନେ ବି ସମସ୍ତେ ମୋର୍ ଭାଇକେ ଟିକେ ବାର୍ଥଡେ ୱିଶ୍ କରିଦେବେ, ଆଉ ସବୁବେଳେ ବଡ଼ମାନେ ମୋର୍ ଭାଇ ଉପରେ ଆଶୀର୍ବାଦ ରଖିଥିବେ, ଆଉ ଆପଣ ସାନମାନେ ଭଲ୍ ପାଇବାର ରଖିଥାଉନ୍, ଆଉ ମୋର୍ ଭାଇକେ ଆଶୀର୍ବାଦ କରୁନ୍, ସେ ଯେନ୍ତା ବହୁତ ଆଗକେ ଯାଉ ତାର୍ ଲାଇଫରେ। ଆଉ ମୁଇଁ ବି ଇହାଦେ ମୋର୍ ଭାଇକେ ୱିଶ୍ କରୁଛେଁ, ଇ ଭିଡିଓରେ ୱିଶ୍ କରବାର୍ ଲାଗି ଚାହୁଁଛେଁ। ତ ହ୍ୟାପି ବାର୍ଥଡେ ଭାଇ, ଗଡ୍ ବ୍ଲେସ୍ you. ଭଗବାନ ତୋତେ ବହୁତ ଖୁସିରେ ରଖୁନ୍, ତୋର ସବୁ ଇଚ୍ଛା ପୂରା ହଉ, ତୁଇ ବହୁତ ଆଗକେ ଯା, ଯାହା ବି କର ସବୁଥିରେ ସଫଳତା ମିଳୁ ତୋତେ, ଆଉ ସମସ୍ତଙ୍କର ଆଶୀର୍ବାଦ ତୋର ଉପରେ ଥାଉ। ମୋର୍ ବାପା ନା ବିଜନେସ୍ କରସନ୍, ଆଉ ମୋର୍ ମା ହାଉସ୍ ୱାଇଫ୍। ତ ଆମର୍ ବି ବିନକା ସାଇଡ୍‌ରେ ଘରଟା, ଗାଁରେ, ବେଶୀ ଗାଁ ନୁହେସେ କି ବେଶୀ ଇଏ ନୁହେସେ, ଭଲ୍ ଗାଁଟେ ଏ। କିନ୍ତୁ ବହୁତ ଭଲ୍ ଲାଗ୍ସି। ଏକ୍ଚୁଆଲି ମା ଘରର୍ ସେ ଛୋଟ୍ ବେଲର୍ କଥା, ସେ ଛୋଟ୍ ଟାଇମ୍ ଭାଇ ଭଉଣୀର ଯେନ୍ ମାନେ ଥିସି ସମ୍ପର୍କଟା ନା, ସେଟା ବହୁତ ହି ଅଲଗା ଏ ସମସ୍ତଙ୍କନୁ ମତେ ଲାଗ୍ସି। ଆଉ ଆମର୍ ଚାରି ଭାଇ ଭଉଣୀଙ୍କର ଭିତରେ ଏନ୍ତା ଗୁଟେ ଅଛେ ଯେ କିନି ଆମେ କେହି କାହାରି ଦୁଃଖ କେଭେ ବି ସହି ନାଇଁ ପାରୁ। ଆଉ ଖାସ୍ କରି ଆମର୍ ଭାଇ ହଉଛେ ଆମର୍ ଜୀବନ ଏ, ଆମର୍ ତିନି ଭଉଣୀ ଆମେ ତାହାକେ ବହୁତ ଭଲ୍ ପାଏସୁଁ, ଆମର୍ ମା ବାପା ବି। ସେ ଗୁଟେ ବୋଲି ଭାଇ ଏ, ଆମର୍ ମନୁ ବହୁତ ସାନ୍ ଏ ସେ। ଆଉ ତାର୍ ରିସେଣ୍ଟଲି ଏବେ ହିଁ ମ୍ୟାରେଜ୍ ହେଇଛେ, ଜଷ୍ଟ ଇ ଫେବୃଆରୀରେ ମ୍ୟାରେଜ୍ ହେଲା। ତ ସେ ଇହାଦେ ଦୁଇ ଜଣ ସେମାନେ ଘରେ ଅଛନ୍। ଆପଣମାନେ ଦେଖିଛନ୍ ମୋର୍ ଭାଇକେ ଭିଡିଓରେ, ଥରେ ଚିକେନ୍ ରାନ୍ଧିଥିଲା, ମୁଇଁ ଦେଖେଇଥିଲି ମୋର୍ ଭାଇକେ। ଆଉ ସେ ଟାଇମ୍‌ରେ ଦୁଇ ଜଣ ସେମାନେ ଆସିଥିଲେ, ମୋର୍ ଭାଇ ଆଉ ଭାଉଜ ଦୁଇ ଜଣ ହିଁ ଆମର୍ ଘରେ ଥିଲେ, 2-3 ଦିନ ରହିଥିଲେ। ଆଉ ସେ ବାର୍ଥଡେ ବି ମୋର୍ ଭାଉଜର ପଡ଼ିଥିଲା ସେ ଟାଇମ୍‌ରେ, ତ ସେତେବେଳେ ଆମେ ଇନ ହିଁ ମନେଇଥିଲୁ ବାର୍ଥଡେ, ଆପଣମାନେ ସେ ଭିଡିଓଟା ବି ଦେଖିଥିବେ। ଆଉ ବହୁତ ହି ଖୁସି ଲାଗୁଛେ, ଏକ୍ଚୁଆଲି ଖୁସି ବି ଲାଗୁଛେ ଆଉ ଭଲ୍ ନାଇଁ ଲାଗ୍ବା କି ଯାଇ ନାଇଁ ପାରଲୁ ତାର୍ ବାର୍ଥଡେରେ ବୋଲିକିରି। ତ କିଛି କଥା ନାଇଁ। ତ ଆଜି ଆଉ ଜଣେ ମୋର୍ ମାନେ ସବସ୍କ୍ରାଇବର କହିଥିଲେ କି ତାଙ୍କର ଭାଞ୍ଜିର ନାଁ ଟିକେ ନେବ ଦିଦି ଭିଡିଓରେ ବୋଲିକିରି। ଆଉ ତାଙ୍କର ଭାଞ୍ଜିର ନାଁ ହଉଛେ ଖୁସି। ହାଏ ଖୁସି, କେନ୍ତା ଅଛ? ତ ଆଉ ଆପଣମାନଙ୍କର ବହୁତଟେ କ୍ୱେଶ୍ଚିନ୍ ଅଛେ, ଯେନ୍ କି ମୁଇଁ ସେଥିର୍ଲାଗି ଗୁଟେ ଦିନେ ଭିଡିଓ ବନାମି ଆଉ ଆପଣମାନଙ୍କର ସବୁ କ୍ୱେଶ୍ଚିନ୍‌ର ଆନ୍ସର୍ ଦେମି। ତ ଚାଲୁନ୍ ଫେର୍। ଆଉ ଆଜି ମୁଇଁ ସକାଳେ ନାସ୍ତାରେ ନା ବନେଇଥିଲି ସୁଜି ଉପମା, ଯେନ୍ଟା କି ମୁଇଁ ଆପଣମାନଙ୍କୁ ଏଥି ଦେଇଛେଁ। ଆଉ ବହୁତ ଟେଷ୍ଟି ଉପମା ବନେଇଥିଲା। ଏନ୍ତା କି ଉପମା ତ ସମସ୍ତେ ବନାସନ୍, ବାକି ମୁଇଁ ବନେଇଥିଲି ବୋଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି। ତ ଆପଣମାନେ ଉପମାର ରେସିପିଟା ଦେଖିଦଉନ୍। ଚାଲୁନ୍ ଫେର୍ ମୁଇଁ ମିଶୁଛେଁ ଆପଣମାନଙ୍କର ସାଙ୍ଗେ। ମୁଇଁ ଇହାଦେ ଯାଉଛେଁ, ମୋର୍ ନିନିକେ ଟିକେ ଟିଉସନ୍ ଛାଡ଼ି ଯାଉଛେଁ। ଏଦେ ମୋର୍ ନିନି ରେଡି ହେଇଯାଇଛେ, ଦେଖୁନ୍, ଟିଉସନ୍ ଯିବାର୍ ଲାଗି। ଆମେ ଇହାଦେ ଟିଉସନ୍ ବାହାରିଛେ ମୋର୍ ନିନି ତ, ମୁଇଁ ତାକେ ଛାଡ଼ି ଦେଇକିରି ଆସୁଛେଁ। ଆଉ ହାଏ କରୁଛେ ଆପଣମାନଙ୍କୁ। ହାଏ। ସେ ଆପଣମାନେ ତ ଜାଣିଛନ୍, ସେ ଲେଟ୍ ଉଠ୍ସି, ଆଉ ମୁଇଁ କହିଛେ ଆପଣମାନଙ୍କୁ, ସେ ଉଠିଛେ ଆଜି, ବାକି ଟିକେ ଜଲ୍ଦି ଉଠି ଯାଇଥିଲା। ଆଜି 8:30 ବଜେ ଉଠଲା, ଆଉ ନାସ୍ତା ନୁସ୍ତି କରିକିରି ଇହାଦେ 10 ବାଜଲାନ। ଆଉ 10 ବଜେ ତାର୍ ଟ୍ୟୁସନ୍ ଥିସି, ତ 10ରୁ 11:30 ବଜେ ତକ୍ ସେ ଟ୍ୟୁସନ୍ ଯାଏସି। ଆଉ ବାବୁର ତାର୍ ଅନଲାଇନ୍ କ୍ଲାସ୍ ମାନେ ଚାଲିଛେ, ତ ସେ ଘରେ ବସିକିରି କ୍ଲାସ୍ ମାନେ କରୁଛେ। ଆଉ ଇହାଦେ ତାର୍ ଟିକେ ଘଣ୍ଟାଟେ ଗ୍ୟାପ୍ ଥିସି, ତ ସେ ଇହାଦେ ଘରେ ଖେଲୁଛେ ବସିକିରି। ଆଉ ମୁଇଁ ଇହାଦେ ନିନିକେ ଯାଉଛେ ଟ୍ୟୁସନ୍ ଛାଡ଼ି। ତ ଚାଲୁନ୍ ଫେର୍ ମୁଇଁ ଟ୍ୟୁସନ୍ ଛାଡ଼ିକିରି ଆଏସି ନିନିକେ। ଆଉ ମୁଇଁ ବନଉଛେଁ, ଇଟା ହଉଛେ ସକାଳର ବ୍ରେକଫାଷ୍ଟ। ଆଜି ମୁଇଁ ବନେଇଥିଲି ସୁଜି ଉପମା। ସୁଜି ଉପମା ବନାବାର୍ ଲାଗି ମୁଇଁ ଇନ ମାପିକିରି ଗୁଟେ ଗିନାରେ ଦୁଇ ଗିନା ସୁଜି ନେଇଯାଇଛେଁ। ମାପିକିରି ମୁଇଁ ନେଇଛେଁ କାଁ କରିକି ଆପଣମାନଙ୍କୁ ଦେଖାବାର୍ ଲାଗି, ନାହେଲେ ମୁଇଁ ହେନ୍ତି ବି ନେଇଯାଏସି। ବାକି ମାପିକିରି ଦେଲେ ନା ତାର୍ ଠିକ୍ ହେସି, ପାଣିଟା ବି ସେନ୍ତା ଅନୁସାରେ ଦେଇ ହେସି। ଆଉ ସୁଜିଟାକେ ମୁଇଁ ଇହାଦେ ଟିକେ ଭଲସେ ପୁରା ଭାଜି ଦେମି। ସୁଜିଟା ଟିକେ ଭଲସେ ଭାଜିବେ, ନାହେଲେ କାଣା ହେସି କି ମୁଡ଼ା ମୁଡ଼ା ହେଇଯାଏସି ବୋଲେ ଟିକେ ଭଲ୍ ନାଇଁ ହୁଏ। ଆଉ ସୁଜିଟା ଟିକେ ଭଲସେ ଭାଜି ହେଇଥିଲେ ପୁରା ଝଡ଼ି ଝଡ଼ି ଯାଉଥିସି, ବଢ଼ିଆ ହେସି ତାର୍ ଉପମାଟା। ସୁଜିଟା ଟିକେ ବାସ୍ନା ହେବାର୍ ତକ୍ ପୁରା ଭଲସେ ମୁଇଁ ତାକେ ଭାଜି ଦେମି। ତ ଦେଖୁନ୍, ମୋର୍ ସୁଜିଟା ଇହାଦେ ଭାଜି ହେଇଯାଇଛେ, ଆଉ ମୁଇଁ ଇହାଦେ ଇଟାକେ ଗୁଟେ ଜାଗାକେ ରୁକି ଦେମି। ଜାଗା ଗୁଟେକେ ରୁକି ଦେଇକିରି ଫେର୍ ସେ କଡ଼େଇକେ ମୁଇଁ ବସେଇଦେମି। ଦେଖୁନ୍, ମୁଇଁ ଫେର୍ ସେ କଡ଼େଇକେ ନେଇଗଲି, ଆଉ ଇହାଦେ ମୁଇଁ ଗ୍ୟାସଟାକେ ସିମ୍ କରିକିରି ତେଲ୍ ଦେଇଦେମି। ଦେଖୁନ୍, ମୁଇଁ ତେଲ୍ ଦେଇଦେମି, ଆଉ ତାପରେ ମୁଇଁ ବାଦାମ ଛଡ଼େଇକି ରଖିଛେଁ, ବାଦାମକେ ଦେଇକିରି ଟିକେ ଭାଜିଦେମି। ବାଦାମକେ ଆପଣମାନେ ଭାଜିକିରି ଉଲଚି ଦେଲେ ବି ଚଲସି, ବାକି ମୁଇଁ ନା ସେଥି ଏକା ଡାଇରେକ୍ଟ କରିଦେଇଛେଁ। ତାପରେ ମୁଇଁ ଏଥି ପକାଲି ଟିକେ ଜିରା, ଆପଣମାନେ ଚାହିଁଲେ ସୁରଷୋ ବି ପକେଇ ପାରବେ। ମୁଇଁ ଜିରା ଆଉ ପାନମୁହୁରି ପକାଲି। ଆଉ ତାପରେ ମୁଇଁ ଏଥି ପକାମି ଟିକେ ବିରି ଦାଇଲ, ଯେନ୍ ଆମେ ନାଇଁ ବୁତରାସୁଁ କେ, ବିରି ଦାଇଲ। ଆପଣମାନଙ୍କର ପାଖେ ଯଦି ବୁଟ୍ ଦାଇଲ ଥିବା ବୋଲେ ବୁଟ୍ ଦାଇଲ ବି ପକାବେ, ବାକି ମୁଇଁ ନାଇଁ ପକେଇ, ମୁଇଁ ଖାଲି ବିରି ଦାଇଲ ପକେଇଥିଲି। ଆଉ ଦେଖୁନ୍, ଟିକେ ଭାଜି ହେଇଗଲାନ, ମୁଇଁ ତାପରେ ଇନ ମୁଇଁ ଲେସିଙ୍ଗା ପତରକେ ପକେଇଦେଲି। ଆଉ ତାପରେ ମୁଇଁ ସବୁ ପରିବା, ଆପଣମାନଙ୍କର ପାଖେ ନା ଯେନ୍ସି ବି ପରିବା ଥିବା ଆପଣମାନେ ଦେବେ, ବାକି ମୁଇଁ ଇନ ମୋର୍ ପାଖେ ଥିଲା ପତରକୁବି ଆଉ ଟିକେ କଞ୍ଚା ମିର୍ଚା ଦୁଇଟା ଆଉ ଆଲୁ ଆଉ ପିଆଜ ଦେଇଛେଁ। କାଁ କରିକି ମୋର୍ ଛୁଆମାନେ ଅଲଗା ପରିବା ବେଶୀ ପସନ୍ଦ ନାଇଁ କରନ୍, ହେଥିଲାଗି ମୁଇଁ ଇଟା ଦେଇକିରି ବନେଇଛେଁ। ଆପଣମାନଙ୍କର ପାଖେ ଯେନ୍ସି ବି ପରିବା ଥିବା ନା, ଆପଣମାନେ ଦେଇକିରି ବନାବେ, ବହୁତ ବଢ଼ିଆ ବନସି ଆଉ ବହୁତ ହି ହେଲ୍ଦି ଏଥି ପରିବା ଦେଇକିରି। ତ ଦେଖୁନ୍, ମୋର୍ ପରିବାଟା ଟିକେ ଭାଜି ହେଇଗଲା ପରେ ମୁଇଁ ସେଥି ଗୁଟେ ଛୋଟେ ଗୁଟେ ଟମାଟର ଦେଇଦେଲି। ଛୋଟେ ଗୁଟେ ଟମାଟର ଦେଇଦେଲି ଆଉ ସେଟାକେ ଫେର୍ ଟିକେ ଭାଜିଦେମି। ଆଉ ତାପରେ ମୁଇଁ ଇନ ହଲ୍ଦି ଆଉ ନୁନ୍କେ ବି ଦେଇଦେଲି। ତାପରେ କାଣା କି ହଲ୍ଦି ନୁନ୍ଟା ବି ତାର୍ ସାଙ୍ଗେ ମିଶିକିରି ପୁରା ଭଲସେ ଭାଜି ହେଇଯିବା। ଏଟାକେ ମୁଇଁ ଇହାଦେ 2 ମିନିଟ୍ ଫେର୍ ଭାଜ୍ମି। ଦେଖୁନ୍, ବଢ଼ିଆ ସେ ମୁଇଁ ଏଟାକେ ଫେର୍ 2 ମିନିଟ୍ ଭାଜିଦେଲି। ଆଉ ଇଟାକେ ଇହାଦେ ମୁଇଁ ଟିକେ ବାଗି 2 ମିନିଟ୍ ଢାପିକିରି ଛାଡ଼ିଦେମି। ଢାପି ଦେଲେ କାଣା ହେବା କି ଟିକେ ବାଗି ସିଝିଯିବା, ବେଶୀ ତ ସିଝାବାର୍ ନାଇଁ ନ, ବାକି ଟିକେ ବାଗି ସିଝିଯିବା। ଦେଖୁନ୍, ଟିକେ ବାଗି ସିଝିଗଲା। ତାପରେ ମୁଇଁ ଇନ ଯେନ୍ ଗିନାରେ ସୁଜି ନେଇ ନେଇଥିଲି କେଁ, ସେଇ ଗିନାରେ ସୁଜି ଦୁଇ ଗିନା ନେଇଥିଲି, ମୁଇଁ ଇନ ତିନ୍ ଗିନା ପାଣି ଦେଇ ଦଉଛେଁ। ଆପଣମାନେ ଯେତ୍କି ସୁଜି ନେବେ, ତାର୍ ମାନେ ଦେଢ଼ ଗୁଣା, ମାନେ ସୁଜି ଗୁଟେ ଗିନା ନେଲେ ଦେଢ଼ ଗିନା ପାଣି ଦେବେ, ଆଉ ଦୁଇ ଗିନା ନେଲେ ତିନ୍ ଗିନା ପାଣି ଦେବେ। ଦେଖୁନ୍, ମୁଇଁ ପାଣି ଦେଇଦେଲି। ଆଉ ତାପରେ ଇହାଦେ ଇଟାକେ ଚିନି ଟିକେ ଦେଇଦେମି। ଆପଣମାନେ ଯଦି ଚିନି ପସନ୍ଦ ନାଇଁ କରନ୍, ମିଠା ପସନ୍ଦ ନାଇଁ କରନ୍ ବୋଲେ ନାଇଁ ଦେବେ। ମୁଇଁ ବାକି ଚିନି ଚାମଚଟେ ପକେଇଦେଲି। ଆଉ ତାପରେ ଇଟାକେ ଆମେ 2 ମିନିଟ୍ ଫେର୍ ଢାପିକିରି ଫୁଟବାର୍ ଲାଗି ଦେମା। ଢାପି ଦେଲେ କାଣା ହେସି କି ଜଲ୍ଦି ଟିକେ ଫୁଟି ଯାଏସି। ଦେଖୁନ୍, ପୁରା ବଢ଼ିଆ ସେ ଫୁଟିଗଲା। ତାପରେ ଇହାଦେ ଆମେ ଇଥି ଦେମା ସୁଜି, ଯେନ୍ ଭାଜିକିରି ରଖିଛୁଁ ସୁଜିଟାକେ ଦେଇଦେମା। ସୁଜିକେ ଟିକେ ଟିକେ ଦେଇ ଦେଇକିରି ଘାଣ୍ଟିଲ୍ ଯିବେ। ଦେଖୁନ୍, ସୁଜିଟା ଏନ୍ତା, ବାକି ଗ୍ୟାସଟା ପୁରା ସିମ୍ରେ ରଖବେ, ହାଇରେ ନାଇଁ ରଖବେ। ଗ୍ୟାସଟାକେ ମୁଇଁ ସିମ୍ କରିଦେଲି ଆଉ ସୁଜିକେ ଦେଇକିରି ଇହାଦେ ପୁରା ଭଲସେ ମୁଇଁ ତାକେ ଘାଣ୍ଟି ଦେମି। ଏନ୍ତାକିରି ଘାଣ୍ଟି ଘାଣ୍ଟିକିରି ତାକେ କରବେ। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ ବତାବେ। ଆଜିକା ସ୍ପେଶାଲି ମୋର୍ ଭାଇ ଲାଗି ହିଁ ମୁଇଁ ଭିଡ଼ିଓଟା ବନେଇଛେଁ, ଆଉ ତାର୍ ବାର୍ଥଡେ ଲାଗି ବୋଲିକି ତାକେ ୱିଶ୍ କରବାର୍ ଲାଗି, ଆଉ ଆପଣମାନେ ବି ମୋର୍ ଭାଇକେ ୱିଶ୍ କରବେ। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ହେନ୍ତି କିଛି ତ ଭିଡ଼ିଓରେ ଆଜି ନାଇଁ ନ, ବାକି ଫେର୍ ବି ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ମୋର୍ ସୁଜି ଉପମାଟାକେ ଦେଖୁନ୍, ମୁଇଁ ଇହାଦେ 5 ମିନିଟ୍ ଏନ୍ତା ସିମ୍ରେ ଢାପିକିରି ଛାଡ଼ିଦେମି। ଢାପିକିରି ଛାଡ଼ିଦେଲେ କାଣା ହେସି କି ପୁରା ଛଡ଼େଇ ଛଡ଼େଇ ହେଇକିରି ହେସି। ଦେଖୁନ୍, ମୋର୍ ସୁଜି ଉପମାଟା କେତେ ବଢ଼ିଆ ବନିଛେ ଆଉ ପୁରା ମସ୍ତ ବନିଥିଲା। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ମୋର୍ ସୁଜି ଉପମାଟା। ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ ସେୟାର କରବେ। ଆଉ ଯେନ୍ ମାନେ ବି ସବସ୍କ୍ରାଇବ୍ ନୁହେଁ କରନ୍ ତାଲି ସବସ୍କ୍ରାଇବ୍ କରବେ। ମିଶୁଛେଁ ଫେର୍ ମୁଇଁ ମୋର୍ ନେକ୍ସଟ ଭିଡ଼ିଓରେ। ବାଏ।